ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା ସଭେ ଭଲ୍ ହିଁ କରୁଥିବ। ମୁଇଁ ତ ବହୁତ ହି ଭଲ୍ ଅଛେଁ, ମାନେ କହନି ନା, ମୁଇଁ ଯେତ୍କି ଭଲ୍ ଅଛେଁ ଯେ ଫିର୍ ବି ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର କରୁଛେଁ। ମାନେ ମତେ ଆଜି ଫେର୍ ଭଲ୍ ନାଇଁ ଲାଗବାର୍। ଫିର୍ ବି କିନି ଇଟା ଗାଧି କରି ଆସ୍ଲା ପରେ ଯାଇକରି ମୁଇଁ ନୁଡ଼ା କଟା ଖସୁଛେଁ। ଆଜ୍ ଆମର୍ ଇନ ଦେବୀ ଯାତ୍ରା ଅଛି କିନି, ହେଥିର୍ ଲାଗି, ମାନେ ଦଶରା ମାସ କରାଯାଏସି କିନି। ଇଟା ତ ଦଶରା ପରେ ଯେତେବେଲେ ଜିନ୍ତା ମାନେ ସବୁ ସରି ଯାଏସି କିନି, ତାର୍ ପରେ ଯାଇକରି ଇ ଦେବୀର ଯାତ୍ରା କରସନ୍। ତ ଦେବୀ ପୂଜା, ଦେବତା ପୂଜା ଜାଣା ଆପଣମାନେ ଭାବି ପାରନ୍, ସେଟା କରବେ କିନି। ତ ସେଥିର୍ ଲାଗି ମୁଇଁ ଆଜି ଇଛନ୍ ଗାଧି କରି ଆସ୍ଲା ପରେ ନୁଡ଼ା କଟା ଘସୁଛେଁ। ଆପଣମାନେ ଭାବୁଥିବେ ଦିଦି କେତେ ଫୁରିଟା, ଗାଧି କରି ଆସ୍ଲା ପରେ ନୁଡ଼ା କଟା ଘସୁଛନ୍ ବୋଲିକରି। ହେଲେ କେଁ କରବ, ଖର୍ସି ତ ମିଲେ ନାଇଁ କିନି, ତ ଗାଧି ଗଲା ବାଟୁ କିନି ମୁଇଁ ବେଟି ଆନ୍ଲି ଖର୍ସି, ଆର୍ ସେଟାକେ ମୁଇଁ ଇଛନ୍ ନୁଡ଼ା ଘସ୍ମି। ଆରୁ ଦେଖ, ଯେନ୍ ଦେବୀ ଯାତ୍ରା ଅଛି, ନୁଡ଼ା କଟା ଟିକେ ନାଇଁ ଘସ୍ଲେ କେନ୍ତା କରି ସେ ଭଲ୍ ଲାଗ୍ବା କେଁ କହ? ସବୁ ଲୋକ୍ ଫେର୍ କହେବେ ଯେ ନୁଡ଼ା ନାଇଁ ଘସ୍ବାର୍, ଆଜି ଯାତ୍ରା ହଉଛେ ଆରୁ ବୋଲିକରି। ତ ଆମର୍ ପଡ଼ାର ଦେବୀ କିନି, ତ ହେଥିର୍ ଲାଗି ସବକର୍ ନୁଡ଼ା କଟା ଘସୁଛନ୍, ଦୁଆର୍ ମାନେ ଢାଲୁଛନ୍। ହେଲେ ମୁଇଁ ଦୁଆର୍ ତ ନାଇଁ ଢାଲି ନା, ଦେହ ଭଲ୍ ନାଇଁ ବୋଲିକରି। ହେଲେ ବସ୍ ଘରକେ ନୁଡ଼ା ଟିକେ ଘସି ଦେମି ବୋଲି ଭାବ୍ନି, ଆର୍ ନୁଡ଼ା ଟିକେ ଘସି ପକାମି। ଆରୁ ତାର୍ ସାଙ୍ଗେ ସାଙ୍ଗେ ମୋର୍ ଗୁଟେ ଏକ୍ସପିରିଏନ୍ସ ସେୟାର କରମି ଆପଣମାନଙ୍କର୍ ସାଙ୍ଗେ। ଆଗରୁ ବୋଧେ ସେୟାର କରିଛେଁ କି ନାଇଁ ଯେ କେ ଜାନି, ହେଲେ ଆଜି ସେୟାର କରିଦେମି ଆର୍ ଥରେ। ତ ଇଟା କିନି କଲା, ମାନେ ସେ ପିଆଲ୍‌କେ କିନି ଯେନ୍ ଛତି ଫୁଟ୍ସି ନାଇଁ କେଁ ପୁଆଲ୍, ତ ସେଟାକେ କିନି ଇଟା ମୁଇଁ ଆଙ୍କି କରି ଗଲା ବର୍ଷ ରଖିଥିଲି, ସେଟା ଏ ବର୍ଷ ହେଲାନ ବି ନାଇଁ ସରବାର୍। ଆରୁ ସେଟାକେ ମୁଇଁ ଗୁଟେ ବସ୍ତାରେ ଭରିଥିଲି କିନି, ତ ସେ ବସ୍ତା କିନି ଚିରି ହେଇଗଲା, ତ ସେଥିର୍ ଲାଗି ଆର୍ ଗୁଟେ ବସ୍ତାରେ ଭରମି ଆରୁ ସବକେ ରଖି ପକାମି। ଇ ବର୍ଷ ତ ପୁଆଲ୍ ମାନେ ନାଇଁ ହେବାର୍ ତାଲି, ଏବେ ତ ଧାନ୍ ମାନେ କଟା ବଛା ଚାଲିଛେ କିନି, ତ ପୁଆଲ୍ ଯେତେବେଲେ ଶୁଖବା କିନି, ହେତେବେଲକେ ଯାଇକରି ଏଟାକେ ଅଖା ହେସି। ଆରୁ ଆମେ ଏକା ସାଙ୍ଗେ ଆଙ୍କି କରି ରଖି ପକେଇଥିସୁଁ ବସ୍ତା ବସ୍ତା। ଆରୁ ଯେନ୍ ମାନେ ସବୁଦିନ୍ ନୁଡ଼ା କଟା ଘସନ୍, ମୁଇଁ ତ ସବୁଦିନ୍ ନାଇଁ ଘସେ, ହେନ୍ତା ବସ୍ କେବେ କାଲେ ଦିନେ ଛନେ ଘସ୍ସି, ତ ହେଥିର୍ ଲାଗି ମୋର୍ ବେଶୀ ନାଇଁ ସରେ, ନାଇଁ ହେଲେ ଲୋକମାନେ ତ ବସ୍ତା ବସ୍ତା ସାରି ଦେସନ୍ ବାବୁ। ଆର୍ ମୁଇଁ ବେଶୀ କଲା ବି ନାଇଁ ଦିଏଁ। ବସ୍ ଲକ୍ଷ୍ମୀ ପୂଜା ହେବା, ସୁଦଶା ବ୍ରତ ହେବା କି ତିହାର୍ ବାହାର୍, ନୂଆଖାଇ, ଏନ୍ତା ଜିନିଷ୍ ମନରେ ମୁଇଁ ବେଶୀ ପଚ୍ ପଚା କରି କଲା ଦେସି, ଆର୍ କିନି ପୁରା ନୁଡ଼ା ଘସି ଆନ୍ସି ପୁରା କଲା କଲା। ଆର୍ ନାଇଁ ହେଲେ ମୁଇଁ ନାଇଁ ଦିଏଁ କଲା। ସେ କଲା ଦେଲେ କିନି ପାଦ୍ରେ ଆସ୍ବା, କପଡ଼ା ଲତାରେ ଲାଗ୍ବା, କଲା ହେଇଯିବା। ଆରୁ ପଟି ନାଇଁ ପକେଇ କରି କିନି ଟିକେ ପର୍ଚିରେ ଟିକେ ବସ୍ସି ବେଲେ ବି କିନି ବସି ନାଇଁ ହୁଏ। ସେ ଶାଢ଼ୀ କପଡ଼ା ଲତାରେ କଲା ହେଇଯାଏସି। ଛୁଆ ପିଲା ତ ଜାନିଛନ୍, ଫେର୍ ଘୁନଲି ଦେସନ୍, ତ ଛୁଆ ପିଲା ଡ୍ରେସ୍ ବି କଲା ହେଇଯାଏସି। ତ ମୁଇଁ ହେଥିର୍ ଲାଗି କିନି କଲା ନାଇଁ ଦିଏଁ ବେଶୀ କରି, ଏନ୍ତା ବସ୍ ଖର୍ସିରେ ହିଁ ଘସି ପକାସି। ତ ସେଟା ଆର୍ ମୁଇଁ ଗୁଟେ ଏକ୍ସପିରିଏନ୍ସ ସେୟାର କରମି ବୋଲିଥିଲି, ଆପଣମାନଙ୍କର ସାଙ୍ଗେ ସେୟାର କରସି। ଇଟା ମୁଇଁ ପହେଲା ପହେଲା ପଲେଇ ଆସ୍ଲା ବେଲେ କହିପାରନ୍ କି ବିହା ହେଇକରି ଆସ୍ଲା ବେଲେ ବି କହିପାରନ୍। ପହେଲା ପହେଲା ଯେତେବେଲେ ମୁଇଁ ଇନକେ ଆସ୍ଲି କିନି, ସେତେବେଲକେ ପହେଲା କରି ମତେ ମା କହେଲେ ନୁଡ଼ା ଘସ୍ ବୋଲିକରି। ସେତେବେଲେ ସୋମବାର ଆର୍ ଗୁରୁବାର 2 ଦିନ୍ ନୁଡ଼ା ଘସା ହଉଥିଲା। ତ ମା କହେଲେ ନୁଡ଼ା ଘସ୍ ବୋଲିକରି। ମୁଇଁ ତ ଜାନିଛନ୍ ଜୀବନରେ କେବେ ନୁଡ଼ା ନି ଘସ୍ବାର୍। ମୋର୍ ବାପା ଘର୍ ଥି ତ ମାନେ ଗୁଟେ ଅଖାର ବି ମାଏଟ୍ ନାଇଁ ନା, ପୁରା ସବୁ ସିରମେଟ୍, ଆମର୍ ଗୁହାଲ୍ ବି ସିରମେଟ୍, ସବୁ ଜାଗା ସିରମେଟ୍। ତ ମୁଇଁ ଭାବ୍ନି କେନ୍ତା ନୁଡ଼ା ଘସ୍ମି, ମୁଇଁ ତ କେବେ ଜନମ୍ ଥି ନୁଡ଼ା ନି ଘସ୍ବାର୍। ଆର୍ ମତେ ତ ଖର୍ସିକେ ବେଲେ ଏଲର୍ଜି, ମାନେ ଖର୍ସିର ବାସ୍ନା ଶୁଙ୍ଘି ଦେଲେ କିନି ମତେ ଉକି ଢେଗଲେ ଆନ୍ବା ଯେ କହ ନାଇଁ, ଯେନ୍ତା ହେଇଯିମି ଯେ ମୁଡ୍ ମୋର୍ ଖରାପ୍ ହେଇଯାଉଥିଲା। ତ ସେତେବେଲକେ ମୁଇଁ କିନି ପୁରା ଗୁଲ୍ଲି, ସବୁକେ ବସ୍ ଗୁଲ୍ଲି। ତାପରେ ଇନିକେ ଲାଗୁଛେ, ସିନିକେ ନାଇଁ ଲାଗ୍ବାର୍, ଇନିକେ ଲାଗୁଛେ, ସିନିକେ ନାଇଁ ଲାଗ୍ବାର୍, ଇନିକେ ଲାଗୁଛେ, ସିନିକେ ନାଇଁ ଲାଗ୍ବାର୍। ତ ମାନେ ଦେଖ, ଘର୍ ପୁଛଲା ବେଲକେ କିନି ପୁଛି ଆନବ ବେଲେ କେନିକେ ହାତ୍ ଯଦି ନାଇଁ ବାଜବା ବେଲେ ବି ସେନ ପାଏନ୍ ଥି ଆସିଯାଏସି, ଜଣା ବି ନାଇଁ ପଡ଼େ ଯେ ଇନ ନାଇଁ ହେବାର୍, ପୁଛା ନାଇଁ ଲାଗ୍ବାର୍ ବୋଲିକରି। ଲେକିନ୍ ଖର୍ସିରଟା ଯେନିକେ ଯଦି ହାତ୍ ନାଇଁ ବାଜବା, ସେନିକେ ତ ବିଲକୁଲ୍ ବି ନାଇଁ ଲାଗେ। ତ ସେଥିର୍ ଲାଗି ନାଇଁ ଜାନ୍ଲି ମୁଇଁ। ତାପରେ କୋବରଚୋ, କୋବରଚୋ, ଏବେ ସିନା ମୁଇଁ ପ୍ଲେନ୍ କରି ଲିପ୍ସି, ସେତେବେଲେ ମା ବନା ଗୁଦି ଗୁଦିକିନା ଏନ୍ତା ପୁଛନ୍, ମାନେ ଲିପନ୍। ତ ମୁଇଁ ପୁଛି ନାଇଁ ଜାନୁଥିନି, ଏନ୍ତା ମାଏଟ୍ ଯେ ନୁଡ଼ା ନାଇଁ ଘସି ଜାନୁଥିନି। ତ ଫିର୍ ଯେନ୍ତା ଦେବ୍ ଆସିଲେ, ଇଟା କିଏ ନୁଡ଼ା ଘସିଛେ? ଇଟା ଝିଲି ତ ଘସଲା ବେଲେ ମା। ତବେ ଏନ୍ତା କରି ନୁଡ଼ା ଘସନ୍ କେଁ ବେଲେ, ତାପରେ ମୁଇଁ ମୁହୁଁକେ ବନାନି, ମୁଇଁ ଫୁଲେଇ ହେନି। ମୁଇଁ ତ କେବେ ବି ନାଇଁ ଘସବାର୍, ଆର୍ ମତେ ନୁଡ଼ା ଘସବାର୍ ଲାଗି କହେବ ଯେ ମୁଇଁ କେନ୍ତା ଜାନ୍ମି ବେଲି। ତାପରେ ସେ ଦିନୁ କିନି ବାପା କହେଲେ ଯେ ତୁଇ ନୁଡ଼ା ଘସି ଦେ, ତୁ କିନି ହେଟାକେ ବରଗୁଛୁ ଯେ ମାନେ ଜାନବେ କେଁ, ତାଙ୍କ ଘର୍ କେଡ଼େ ଘର୍ ଆର୍ ଆମ ଘର୍ କେଡ଼େ ଘର୍, ଆର୍ ଜାନବେ କେଁ ବେଲେ ଆର୍ କହେଲେ। ସେଟା ଗୁଟେ ଏକ୍ସପିରିଏନ୍ସ ଥିଲା ଯେ ନୁଢ଼ା ନାଇଁ ଘସି ଜାନିଥେଁ ମୁଇଁ ଭାବ, ଲେକିନ୍ ଏବେ ଜାନ୍ସି। ତାପରେ ନୁଢ଼ା କଟା ଘସିଦେଲି, ତାପରେ କପଡ଼ା ତା ଶୁଖେଇଦେଲି, ପାଏନ୍ କେନ୍ ଆନ୍ଲି, ଗ୍ୟାସ୍କେ ଟିକେ ପୁଛିଦେଲି, ଆରୁ ତାର୍ପରେ ମୁଇଁ ଅନ୍ଧାନ ତ ବସେଇଦେଲି, ଆରୁ ଗନି ଚଉଲ୍ ଧୁଇ। ତ ଗ୍ୟାସ୍ ଟା ଟିକେ ଜଲ୍ଦି ତପି ଯାଏସି କିନି, ତ ସେଥିର୍ଲାଗି ଚଉଲ୍ ଧୁଇକରି ଆସ୍ବାକେ ପୁରା ପାଏନ୍ ତପି ଯାଇଥିଲା ନା। ଆରୁ ମୁଇଁ ଚାର୍ ପାଞ୍ଚ ଥର୍ ଏନ୍ତା ଧୁଇ ପକାସି ଡିଲର୍ ଚଉଲ୍ କିନି, ହେଥିର୍ ଲାଗି। ଆର୍ ଜଣେ ମତେ କହି ବି ଥିଲେ ଯେ ଦିଦି, ଚଉଲ୍କେ ଖୋବ୍ ଥର୍ ନାଇଁ ଧୁଇବ, ସେନ ଟେଷ୍ଟ ପଲେଇ ଯାଏସି ବୋଲିକରି। ହେଲେ କାଁ କରବ ଭାଇ, ମୁଇଁ ମାନେ ଡିଲର୍ ଚଉଲ୍ ଖାଏସୁଁ ଆମେ, ଦେଶୀ ଚଉଲ୍ ତ ନାଇଁ, ସେ ଦୁଇ ବୁଲ୍ ଧୁଇ ଦେଲେ ସଫା ହେଇଯିବା। ଆମେ ତ ଡିଲର୍ ଚଉଲ୍ ଖାଏସୁଁ, ଭଲ୍ କରି ରମ୍ଦି ରମ୍ଦି ନାଇଁ ଧୁଇଲେ କିନି ବାସ୍ନା ଦେସି, କାଁ କର୍ମା। ଆର୍ ବାସୁମତୀ ଚଉଲ୍ ତ ନାଇଁ ସେ ଯେ ବାସ୍ନା ପଲେଇ ଯିବା, ଟେଷ୍ଟ ପଲେଇ ଯିବା। ହେଲେ ଯେନ୍ତା ହେସି ମୁଇଁ ହେନ୍ତା ହିଁ କର୍ସି। ତ ସେଟା ଆର୍ ଇଟା ଦେଖ, ମୁଇଁ ଶାଗ୍ ମାନେ ତରକାରୀ ଆଜ୍ ରାନ୍ଧ୍ମି କିନି। ବହୁତ୍ ଦିନ୍ ମାନେ ମକେ କିନି ଜର୍ ହେଲା ଦିନୁ କିନି ବେଶୀ ଟିକେ ମିର୍ଚା ଏନ୍ତା ଦେଲେ ଯାଇକରି ଭଲ୍ ଲାଗୁଛେ, ପୁରା କରି ଏନ୍ତା ରାଗ୍ କରି ଖାଇଲେ ଯାଇକରି ଭଲ୍ ଲାଗୁଛେ, ନାଇଁ ହେଲେ ଟୁଣ୍ କେ କିନି ସିଟୋ ପିଟୋ କିଛି ନାଇଁ ଲାଗ୍ବାର୍, ସବୁ କିଛି ପେଚ୍ କରୁଛେ ମତେ। ତ ହେଥିର୍ ଲାଗି ମୁଇଁ କିନି ଭାବ୍ଲି ଚାଲ ଆଏଜ୍ ତରକାରୀ ଟିକେ ବନାସି, ସତଲିସି ଆରୁ ଭଲ୍ ଲାଗ୍ବା ବେନି। ତ କାଣା ସବୁ ରାନ୍ଧ୍ମି ତ ସେଟା ମୁଇଁ ବତାମି। ଇଟା ମୁଇଁ ମସଲା ଠୁଲଉଛେଁ ହେଥିର୍ ଲାଗି। ଆରୁ ବହୁତ୍ ସାରା ମିର୍ଚା ନେଇଛେଁ ଆର୍ ଲେସୁନ୍ ବସ୍ ନେଇଛେଁ। ଆଜି ପିଆଜ୍ ନାଇଁ ଦେବାର୍ ନା, ମସଲା ଟିକେ ଅଛେ ବଚିଗଲେ କିନି, ଫ୍ରିଜ୍ ନାଇଁ ନା, ଯେ ପିଆଜ୍ ଯଦି ବାଟିଦେଲେ କିନି ସକାଲର୍ ମସଲା କିନି ଯଦି ବଚିଯିବା ବେଲେ ସନ୍ଧ୍ୟାରେ ବି ସ୍ମେଲ୍ ଦେସି, ତ ହେଥିର୍ ଲାଗି ଭଲ୍ ନାଇଁ ଲାଗେ। ତ ମୁଇଁ ଭାବ୍ଲି, ନାଇଁ ଦିଆ ନା ପିଆଜ୍ ଆଜି, ଆରୁ ଫେର୍ ସନ୍ଧ୍ୟାରେ ଯଦି ମସଲା ଟିକେ ଅଛେ ବଚିଯିବା, ଆର୍ ସତଲିବାରେ କେତେ ମସଲା ଲଗାମି, ବସ୍ ଟିକେ ତ ଲଗାମି, ଯଦି ଭଲ୍ ନାଇଁ ଲାଗ୍ବା ଫେର୍ ସ୍ମେଲ୍ ଦେବା, ତ ବେକାର୍ ବେକାର୍ କାଏଁ ଯେ ବହୁତ୍ ସାରା ମସଲା ହେଲେ ବାଟ୍ମି କି ପିଆଜ୍ ହେଲେ ଦେମି, ନାଇଁ ଦିଆନା ବେଲି, ଆର୍ ନାଇଁ ଦେଲି, ଆର୍ ବାଟି ପକାଲି ସବୁକେ। ତ ମସଲା କିନି ମୁଇଁ ଧୁଇବାର୍ ପାସରି ଯାଇଥିଲି, ତ ଗ୍ରାଇଣ୍ଡର୍ ଜାର୍ରେ ହିଁ ଧୁଇ ପକଉଛେଁ। ଆର୍ ଜିରା ଧନିଆ କିନି ଟିକେ ନାଇଁ ଧୁଇଲେ ଭଲ୍ ନାଇଁ ଲାଗ୍ବାର୍, ମାନେ ଘିନି ଆନ୍ଲାଟା କିନି କେତେ ମଇଲା ହେଇଥିସି, କେତେ କାଣା ହେଇଥିସି। ତ ମୁଇଁ ଧୁଇବାର୍ ପାସରି ଯାଇଥିଲି, ତ ମୁଇଁ ଗ୍ରାଇଣ୍ଡର୍ ଜାର୍ ସାଙ୍ଗେ ହିଁ ଥରେ ଧୁଇ ପକଉଛେଁ। ତାର୍ପରେ ଯାଇକରି ମୁଇଁ ବାଟ୍ମି ଆରୁ ରାନ୍ଧ୍ମି, ଆପଣମାନଙ୍କର ସାଙ୍ଗେ ସେୟାର୍ କରମି କାଣା ସବୁ ରାନ୍ଧ୍ମି। ତ ଏତ୍କି ଟାଇମ୍ ହେଲାନ ମୋର୍ ଭିଡ଼ିଓ ଦେଖୁଛନ୍ ଆପଣମାନେ, ଯଦି ଲାଇକ୍ ନାଇଁ କରବା ତ କାଣା ଦେଖୁଛନ୍? ଜଲ୍ଦି ଜଲ୍ଦି ଯାଇକରି ଗୁଟେ ଲାଇକ୍ କରିଦିଅନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍। ଆରୁ ଟିକେ ଟିକେ ସେୟାର୍ ବି କରିଦିଅନ୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଥିଲେ, ନାଇଁ ଲାଗୁଥିଲେ ଫେର୍ ବି ଟିକେ ଟିକେ ସେୟାର୍ କରିଦିଅନ୍। କାଁ କରବ, ଆପଣମାନଙ୍କର ପାଖେ ଭିକ୍ ମାଙ୍ଗଲା ପାଖେ ମାଗୁଛେଁ, କାଁ କରବ? ବାସ୍ ଟିକେ ଭ୍ୟୁଜ୍ ଯିବା ବୋଲିକରି। ଆର୍ ଯେନ୍ ଗୁଟେ ଗୁଟେ ଲୋକ୍ କହେସନ୍ କିନି ତୁଇ କିଛି ନାଇଁ କରିପାରୁ ବୋଲିକରି, ତ ହେଥିର୍ ଲାଗି ଆପଣମାନଙ୍କର ପାଖେ ଟିକେ କହି ପକାସି ହେନ୍ତା। ଟାଇମ୍ ଆସ୍ବା ଯେ ହେନ୍ତା ନାଇଁ ବି କହେନା, ଯେନ୍ ମାନେ କହେସନ୍ ସେମାନଙ୍କର କଥା ହେଲେ ଥରେ ଧରି ନେମି ଯେ ନାଇଁ, କାହାକେ ନାଇଁ କହେ ବୋଲିକରି। ହେଲେ ବସ୍ ଏମ୍ ଟେ ଅଛେ, ସବସ୍କ୍ରାଇବର୍ କମ୍ପ୍ଲିଟ୍ କରାବାର ଅଛେ। ତ ସେତ୍କି ତକ୍ ହେଲେ ମୁଇଁ କେବେ ବି ସବସ୍କ୍ରାଇବ୍ କରିଦିଅନ୍ ବୋଲିକରି ନାଇଁ ବି କହେ। ହେନ୍ତା ତ ବଡ଼୍ ବଡ଼୍ ୟୁଟ୍ୟୁବର୍ ମାନେ ଅଛନ୍ ଯେ ସେମାନେ ବି ଏବେ ବି ମିଲିୟନ୍ ସବସ୍କ୍ରାଇବର୍ ଥାଇ କରି ବି କହୁଛନ୍ ଯେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍ ବୋଲିକରି। ତ ମୁଇଁ କେନ, ମୁଇଁ ତ ଛୋଟିଆଟା, ଏବେ ପତେ 1000ଟା କମ୍ପ୍ଲିଟ୍ ନାଇଁ କରବାର୍ ବୋଲେ ଚଲେ। ତ ଏଇଟା ମୁଇଁ ତୁନ୍ ଶାଗ୍ କାଟୁଛେଁ ଯେ କିନି ବସି ନି ପାରୁଥିନି, ମାନେ ମୋର୍ ଜଙ୍ଘ କିନି ଏତ୍କି ପେନ୍ ହଉଛେ, ଆଜି ବାହାରକେ ଗାଧି ଗଲାକେ ଏତ୍କି ପେନ୍ ହଉଛେ ଯେ କହନି, ମାନେ ଏନ୍ତା ଲାଗି ଯାଉଛି ଯେ ମୁଡ୍ ଖରାପ୍ ପୁରା। ତ ବସି ନି ପାରୁଥିନି। ତ ଏଇଟା ମୁଇଁ କାଣା ସବୁ କାଟୁଛେଁ କାଁ ବତେଇ ଦେସି ଆପଣମାନଙ୍କୁ। କାଟ୍ମି ବୋଲି ତ ସବୁ ପିଆଜ୍, ପାତଲଘଣ୍ଟା, ଧନିଆ ପତର୍ ସବୁ ମୁଇଁ ଆନି ପକେଇଥିଲି। ଆରୁ ଆଲୁ, ବାଇଗନ୍, ଟମାଟର୍, କୁବି, ଇଟା ସବୁ ଆନି ପକେଇଥିଲି। ହେଲେ କିନି ବସି ନି ପାରଲି, ତ କାଟି ନି ପାରଲି। ତ ମୁଇଁ ଭାବଲି ଚାଲ ଠିଆ ଠିଆ ହେଲେ କାଟ୍ମି ନା ବାବୁ, ଆର୍ ନାଇଁ କାଟି ପାରବେନି। ଇଟା ମୁଇଁ କୁବିକେ କାଟ୍ଲି, ତାପରେ ଧୁଇ ପକାଲି। ତାର୍ ପରେ ଯାଇକରି ମୁଇଁ ବାଇଗନ୍ ବି କାଟ୍ମି, ଆରୁ ସବୁ ଗୁଟେ ଗୁଟେ ନେଇଛେଁ, ଆରୁ କୁବି ବି ଗୁଟେ ନେଇଛେଁ, ଆଲୁ ବି ଗୁଟେ ନେଇଛେଁ, ଆର୍ ବାଇଗନ୍ ବି ଗୁଟେ ନେଇଛେଁ। ଆର୍ ମତେ କିନି ଏନ୍ତା ସତଲିଲା ବାଗି ରାନ୍ଧିଲେ କିନି ବାଇଗନ୍ ଟିକେ ବେଶୀ ହେଲେ ଯାଇକରି ମତେ ଭଲ୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ବାଇଗନ୍ ଗୁଲାଟା ଗୁଟେ ଏଖା ନେଇଛେଁ, ବଡ଼୍ ସାଇଜ୍ର ଗୁଟେ। ଆର୍ ଇଟା ମୁଇଁ ଆଲୁକେ କାଟୁଛେଁ ଯେ କିନି ସେ ଆଲୁରେ ଭିତରେ କିନି ଟିକେ ଟିକେ ସେ କଲା କଲା ଟାଇପ୍ର ହେଇଯାଇଥିଲା, ତ ମୁଇଁ ସେଟାକେ କାଟି କାଟି କରି ସାଇଡ଼୍ କରିଦେଲି। ତାପରେ ଇଟାକେ ମୁଇଁ କାଟ୍ମି। ଆରୁ ଖରାପ୍ ନାଇଁ ହେଇଥାଇ, ବସ୍ ଟିକେ କଲା ଦିଶୁଥିଲା କି ମୁଇଁ ଭାବଲି ସିଝବା ନାଇଁ ସିଝବା, ତ ଆଗରୁ ହିଁ ଅଲଗା କରିଦେବାଟା ବେଟର୍ ଭାବଲି। ଆରୁ ଆଜ୍ କାଲି କିନି ଆଲୁ ଆନୁଛନ୍ ଯେ ସବୁ ଆଲୁ ହେନ୍ତା ହିଁ ହଉଛେ, ମାନେ ଟିକେ ଟିକେ କଲା, ବାହାରୁ କିନି ଚକଚକା ଦିଶୁଥିବା, ଯେତେବେଲେ କାଟିଦେବ କିନି ସେତେବେଲେକେ ପୁରା କଲା। ଆର୍ ଇଟା ଦେଖ, ମୋର୍ ମା ଆସିଗଲା, ସୁନ୍ଦରୀ ମା ସିଗନ୍ ନାକି। ଏବେ ଇଟାକେ କିନି ଜର୍ ହଉଛେ ଯେ କିନି, ଜର୍ ହଉଥିଲା ତ ସେ ରିଗ୍ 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 ହଉଛେ ଟିକେ। କାଣା ହେଲେ କିନି ସେ କାନ୍ଦୁଛେ, ତାର୍ ନାକରୁ ବାହାରି ଯାଉଛେ ନା ବୁଦୁକ୍ ବୁଦୁକ୍ ସବୁବେଲକେ ପେନ୍ଟା, ପୁରା ପେନ୍ଟା ବଲ ତ। ଇଟା ଆସ୍ଲେ ମୋର୍ ନନ୍ଦ, ଆରୁ ଅଂଶିକାକେ ଚାଲ୍ ଯିମା, ଚାଲ୍ ଯିମା, ତୋର୍ ମା ଭିଡିଓ କରୁଛନ୍, ଚାଲ୍ ଯିମା ବୋଲିଥିଲେ। ତ ଇ ଘର୍ ଥି କିନି, ଇ ମୋର୍ ନନ୍ଦ ଘର୍ ଥି ଏବେ ଫେର୍ ଗୁଟେ ଝିଅ ଗୁଟେ ହେଇଛେ। ଆଗୁ ଦୁଇଟା ଝିଅ, ଏବେ ଫେର୍ ଗୁଟେ ଝିଅ। ମୁଇଁ ଦିନ୍ଟେ କହିଥିଲି ନା ଆପଣମାନଙ୍କୁ ବି, ତ ହେଥିର୍ଲାଗି ମୁଇଁ ଭାବିଲି ଚାଲ ସେୟାର କରିଦେସି ବୋଲିକରି ମୋର୍ ସାନ୍ ଶଶୁର୍ ଘରକେ। ତାପରେ ଇଟା ମୁଇଁ ଶାଗ୍ ତୁନ୍କେ କାଟି କରି ଆସ୍ଲି, ଆର୍ ଇଟା ମୁଇଁ ତରକାରୀ ବନଉଛେଁ। ଚାଲନ୍, ରେସିପିଟା ବି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି। ଇଟା ମୁଇଁ ପହେଲା ଲେସିଙ୍ଗିଆ ପତର୍ ଟିକେ ଦେଲି, ତାରପରେ ପିଆଜ୍ ଦେଲି, ତାପରେ କଞ୍ଚା ମିର୍ଚା ଦେଲି। ଏଟାକେ ମୁଇଁ ବସ୍ ଟିକେ ଲାଲ୍ କରି ଭାଜି ପକଉଛେଁ। ଆରୁ ଆଜି ତ ସତଲିମି, ତ ବେଶୀ ଲାଲ୍ କରି ତ ନାଇଁ ଭାଜେ ନା, ହେଲେ ବସ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜ୍ମି। ଆପଣମାନଙ୍କୁ ଆଗରୁ ହିଁ ମୁଇଁ ବତେଇ ଦଉଛେଁ, ଶାଗ୍ ମାନେ ଯେନ୍ ତରକାରୀ କିନି ପୁରା ପାଇସି ଥିଲା ଯେ ପୁରା ଏତେ ଟେଷ୍ଟି ଲାଗୁଥିଲା ଯେ ମାନେ କହନି, ଏନ୍ତା ପୁରା ମୁହଁରୁ ପାଣି ଆସିଯିବା, ଏତେ ଟେଷ୍ଟି ବନିଥିଲା। ତ ଇନ ଦେଖ, ପିଆଜ୍ ତ ହେଇଗଲା ଲାଲ୍। ତାପରେ ମୁଇଁ ଦେଲି ଇନ ବଟା ମସଲା, ଯେନ୍ଟାକି ମୁଇଁ ବାଟିଥିଲି। ଆର୍ ସେନ ବି ତ ଢେର୍ ସାରା ମିର୍ଚା ଦେଇଥିଲି, ସେ ଫେର୍ ତରକାରୀରେ ବି ମିର୍ଚା ଦେଇଥିଲି, ତ ପୁରା ତିଖା ଲାଗୁଥିଲା ଆର୍ ମସ୍ତ ଲାଗୁଥିଲା ପୁରା। ମୁଇଁ ତ ଖୁସ୍ ଲାଗିଗଲା ମତେ, କେତେ ମସ୍ତ ରାନ୍ଧିଛେଁ ବୋଲିକରି। ମୋର୍ ନାନୀ ବି କେତେ ମସ୍ତ ରାନ୍ଧସି, ମୋର୍ ମଝିଆ ନାନୀ। ତାର୍ ରନ୍ଧା କିନି ମୁଇଁ ଯେବେ ବି ତରକାରୀ କରସି, ମତେ ଖୁବ୍ ସୁଆଦ୍ ଆଏସି। ସେ କିନି ଏତେ ବଢ଼ିଆ ରାନ୍ଧସି ଯେ କହନେ। ତାପରେ ଇଟା ମୁଇଁ ପିଆଜ୍ ଦେଇଦେଲି, ସରି, ପାତଲଘଣ୍ଟା ଦେଇଦେଲି। ତାପରେ ଇନ ଦେଲି ନୁନ୍, ଆରୁ ଇଟା ତାପରେ ବିଲିଗଲା। ବିଲିଗଲା ପରେ ମୁଇଁ ସବୁ ତୁନ୍ ଶାଗ୍କେ ଦେଇଦେମି। ତୁନ୍ ଶାଗ୍ ସବୁକେ ଡାବି ଡୁବା ଦେମି, ଆର୍ ଇଟାକେ ଭାଜ୍ମି ଯେ କିନି ବିନା ପାଏନ୍ରେ ଭାଜ୍ମି। ଯେତେବେଲେ ତକ୍ ସବୁ କିଛି ପୁରା ସିଝି ନାଇଁ ଯିବା, ବାଇଗନ୍, ଆଲୁ ସବୁ ନାଇଁ ସିଝିଯିବା, ହେତେବେଲେ ତକ୍ ଭାଜ୍ମି। ତ ଚାଲନ୍, ଫେର୍ ମୁଇଁ ଡାବି ଦେସି, ଆରୁ ଯିମା, କଥା ଟିକେ ହେମା। ଶାଗ୍ ତ ବସେଇ ଦେଇଛେଁ, ଲାଗ୍ବା ଟାଇମ୍, ବହୁତ ଟାଇମ୍ ଲାଗ୍ବା ଆଜି। ମାନେ ଟିକେ ବଡ଼୍ ବଡ଼୍ ପିସ୍ କରି କାଟି ଦେଇଛେଁ କିନି, ଅଂଶିକା କଲ୍ କଲ୍ କଲା, ଆରୁ ମତେ ବି ଟିକେ ଭଲ୍ ନାଇଁ ଲାଗ୍ବାର୍, ତ ହେଥିର୍ ଲାଗି ଟିକେ ଟାଇମ୍ ଲାଗ୍ବା। ତ ସେଥି ଭିତରେ ମୁଇଁ ଟିକେ ରେଷ୍ଟ କରି ପକାସି, ଟିକେ ଗଡ଼୍ସି, ମାନେ ନାଇଁ ତ ଶୁଏ, ହେଲେ ଟିକେ ଶୁଇସି। ଆରୁ ହୋ, ମାନେ ଏକ୍ ଦେଖି ଦେଖି ଶୁଇବାଟା। ଆରୁ ଆଜି କିନି ନଦୀକେ ଗାଧେଇ ଯାଇଥିନୁ, ତ ସେଥିର୍ ଲାଗି ଯିବାର ଆସିବାରେ ଟିକେ ଥକା ଲାଗିଗଲା, ଆରୁ ଫିର୍ ଭଲ୍ ବି ନାଇଁ ଲାଗ୍ବା। ଶୁଲା ପରେ ଦେଖିଲେ ତ କେତେ ସାରା କାମ୍ ହେଇଗଲା ମୋର୍, ତାର୍ ତାରୁ ତାର୍ ତାରୁ ସବୁ କାମ୍ ହେଇଗଲା କିନି, ହେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗ୍ବାର୍। ଗୁଡ଼୍ ହାତ୍ ଫେର୍ ପେନ୍ ହେଲା ନା। ଏବେ ବି କାଣା ଟିକେ ଖାଇସି, ଫେର୍ ମେଡିସିନ୍ ଖାଇମି। ଦେଖୁଛନ୍, ମୋର୍ ଆବାଜ୍ ଫେର୍ ଏନ୍ତା ହେଲା ନା। ଫେର୍ କହେବେ, "ଦିଦି, ଭଲ୍ ହେଇଯ, ତାପରେ ଯାଇକରି ଭିଡିଓ ବନାବ, କାଏଁ ଯେ ଭିଡିଓ ବନଉଛ?" ବୋଲିକରି କହେବେ। ମୁଇଁ ଜାନିଛେଁ, ମୋର୍ ବହୁତ କେୟାର୍ କରସନ୍ ଆପଣମାନେ। ତ ଇମ୍ପ୍ରେସନ୍ କମି ଯାଏସି, ତ ଯେତେ ଲୋକ୍ ନିକେ ନୋଟିଫିକେସନ୍ ଯାଉଥିସି କିନି, ଧରିନିଅ ଯେ ମୋର୍ 5000 ସବସ୍କ୍ରାଇବର୍ ଅଛନ୍, ତ 5000 ଲୋକ୍ ନିକେ ନୋଟିଫିକେସନ୍ ଯାଏସି କିନି, ତ ସେ ଭିତରୁ ଧରିନିଅ 1000 ଲୋକ୍, 500 ଏନ୍ତା କ୍ଲିକ୍ କରସନ୍, ବହୁତ ସାରା ଲୋକ୍ ନାଇଁ କ୍ଲିକ୍ କରନ୍। ତ ଯଦି ଇମ୍ପ୍ରେସନ୍ ଯଦି କମିଯିବା ବେଲେ କିନି, ଯେନ୍ 5000 ଲୋକ୍ ନିକେ ନୋଟିଫିକେସନ୍ ଯାଉଥିବା, ସେ ଭିତରୁ 4000, 3000 ଲୋକ୍ ନିକେ ନୋଟିଫିକେସନ୍ ଯିବା, ସେ ଭିତରୁ ଫେର୍ କେତେ ଲୋକ୍ କ୍ଲିକ୍ କରବେ, କେତେ ଲୋକ୍ ନାଇଁ କରନ୍, ତ ଭ୍ୟୁଜ୍ ବି କମି ଯାଏସି। ତ ହେଥିର୍ ଲାଗି ବୋଲିକରି ମୁଇଁ ଭିଡିଓ ଦଉଛେଁ। କାମ୍ ତ କରୁଛେଁ କରୁଛେଁ, ସେ ସାଙ୍ଗେ ସାଙ୍ଗେ ଟିକେ ମୁଇଁ ଭିଡିଓ ସିଡିଓ ବନେଇ ଦେଇକରି ଯେତେବେଲେ ମତେ ଟିକେ ଭଲ୍ ଲାଗ୍ବା, ସେତେବେଲେକେ ମୁଇଁ ଏଡିଟ୍ କରି ପକଉଛେଁ। ଏଡିଟ୍ କରବାରେ କିଛି ଟେନସନ୍ ନାଇଁ ଲାଗେ ମତେ। ମତେ ବହୁତ ସହଜ ଲାଗ୍ସି। ଯେତେ ଲୋକ୍ ଜାଣା ଲାଗୁ କି ନାଇଁ ଲାଗୁ, ମତେ ବହୁତ ସହଜ ଲାଗ୍ସି, ହେଥିର୍ ଲାଗି ମୁଇଁ ଭିଡିଓ ଟିକେ କରି ପକଉଛେଁ। ତ ସେଟା ଆରୁ ପଇସା ପତର୍ ଲାଲଚ୍ ବିଲକୁଲ୍ ନାଇଁ ନା। ପଇସା ଲାଗି ବୋଲିକରି ଭିଡିଓ କରସି ନାଇଁ ବଲବା, ଇମ୍ପ୍ରେସନ୍ କମି ଯାଉଛେ ବୋଲିକରି ମୁଇଁ ଭିଡିଓ କରୁଛେଁ, ଇଟା ସତ୍ କଥା। ତ ମୁଇଁ ଟିକେ ଗଡ଼ସି, ମୋର୍ ପୁରା ଫୁଲ୍ ବଡି ପେନ୍ କଲା ନା। କଥା ହେସି ପଛେ ଟିକେ ଦେଖଉଛେଁ। ତୁନ୍ ଶାଗ୍ କେତେ ଦୂର୍ ଗଲା ଯେ, ହେ ମା। ଚାଲନ୍, ଟିକେ ପରେ କଥା ହେସି। ତ ଏଇନ ଦେଖ, ପୁରା ସତଲି ଦେଲି ନା, ପୁରା ମସ୍ତ ପୁରା ହେଇଯାଇଛେ, ପୁରା ଆଲୁ, ବାଇଗନ୍, କୁବି ସବ୍ ସିଝି ଯାଇଛେ। ତ ମୁଇଁ କିନି ଏନ୍ତା କରି ଟିକେ ଭଲ୍ କରି ଛେଞ୍ଚି ଦେସି, ଯେନ୍ତା କି ଟିକେ ଲଥ ଲଥା ହେଇଯିବା, ଟିକେ ସେ ଜୁସି ଜୁସି ଟାଇପ୍ ହେବା କିନି, ହେଥିର୍ ଲାଗି। ଆର୍ ଇନ ବସ୍ ଟିକେ ପାଏନ୍ ଟିକେ ଦେଇଦେମି। ଆର୍ ମୁଇଁ ଯିମି ଅଙ୍ଗନବାଡ଼ି ସେଣ୍ଟର, ସେନ ଅଂଶିକାକେ ଆଜ୍ ଓଜନ୍ କରାବାର୍ ଅଛେ, ତ ହେଥିର୍ ଲାଗି ଆଜି ଅଙ୍ଗନବାଡ଼ି ସେଣ୍ଟରକେ ଟିକେ ନେମି ଆର୍ ଯିମି। ଇନ ବସ୍ ପାଏନ୍ ଟିକେ ଦେଇଦେମି, ଗ୍ୟାସ୍କେ ସ୍ଲୋ କରିଦେମି, ସିଝବାର୍ ଲାଗି ଛାଡ଼ିଦେମି, ଆରୁ ଯିମି, ଆସବାର୍ ତକ୍ ମସ୍ତ ପୁରା ହେଇଯାଇଥିବା ନା। ତ ହେଥିର୍ ଲାଗି ପାଏନ୍ ଟିକେ ବି ଦେଇଛେଁ। ଆର୍ ଯେନ୍ ଯେନ୍ ଆଲୁ ବି ଟିକେ ଟିକେ ନାଇଁ ସିଝିଥିବା କିନି, ସେଟା ବି ମସ୍ତ ସିଝିଯିବା। ଆର୍ ଦେଖବାରେ କେତେ ଟେଷ୍ଟି ଦିଶୁଛି କିନି, ହେତେ ଟେଷ୍ଟି ଲାଗୁ ବି ଥିଲା। ଆପଣମାନେ ବିଶ୍ୱାସ ନି କରବେ, ପୁରା ମସ୍ତ ଲାଗୁଥିଲା ପୁରା। ମତେ ତ ଭଲ୍ ମାନେ କହନି, ଶବ୍ଦ ନାଇଁ ମିଲବାର୍ ମତେ। ତ ତାପରେ ଧନିଆ ପତର୍ ଟିକେ ଦେଇଦେନି, ତାପରେ ଏଭରେଷ୍ଟର ମିଟ୍ ମସଲା ଟିକେ ଦେଇଦେଲି। ତାପରେ ଇଟାକେ ମୁଇଁ ଘାଣ୍ଟି ଦେମି, ତାପରେ ଇଟାକେ ଛାଡ଼ି ଦେଇକରି ଯିମି। ଆର୍ ମୋର୍ ତୁନ୍ଟା ଆସ୍ବାକେ ଠିକ୍ ବନି ଯାଇଥିବା ନା। ଆରୁ ଯେତେ ପାଏନ୍ ଅଛେ କିନି, ଏତ୍କିର ପାଏନ୍ କଲେ ବି ଭଲ୍ ଲାଗ୍ସି, ହେଲେ ମୁଇଁ ନାଇଁ କରେ। ଆର୍ ଆପଣମାନଙ୍କୁ ଦେବୀ ଯାତ୍ରା ଦେଖାମି ଆଜି ଆପଣମାନଙ୍କୁ। ବଢ଼ିଆ କିଲର ଆସୁଛେ। ଲାଇଟ୍, ସୂର୍ଯ୍ୟ କିରଣ ଲାଗିଛି। କ୍ଲିୟର ଆସୁଛେ। ତମରଟା ବି ଉଠାନ। ହାଁ? ମୋରଟା କେନ୍ତା କରି ଉଠାମି? ଆଚ୍ଛା, ତମରଟା ବି ମୁଇଁ ଏନ୍ତା ଦେଖୁଛେ ବଲବ, ଅସୁବିଧା ହେବା। ଏନ୍ତା ସୁଟିଂ କରୁଛେ ବଲବ। ଆମର ସାଇଡ୍ କେ ଉଠେଇ ଦେଇଥିବ। ସବୁଦିନ ଥିବୁ। ସମସ୍ତେ କେନ୍ତା ଲାଗଲା? ସମସ୍ତେ କହ, ଯାରଟା ସେ ନି କହବା, ତମେ କାଁ କହେବ? ମତେ ଲାଗଲା। ଦେଖିଲେ ଆମର ଇନ ଦେବୀ ଯାତ୍ରା। ବସ୍ ଟିକେ ନାକ ଆପଣମାନଙ୍କୁ ଝଲକ ଦେଖେଇଦେଲି। ଭିଡିଓରେ ବହୁତ ସାରା ଲୁକ୍ ଆନବାର୍ ଲାଗି ପସନ୍ଦ ନାଇଁ ଲାଗଲା, ମାନେ ବହୁତ ସାରା ଲୁକ୍ କିନି ଆସବେ, ଫେର୍ ଯଦି କମ୍ପ୍ଲେନ୍ କରବେ, ମତେ ଭିଡିଓ ଡିଲିଟ୍ କରବାକେ ପଡ଼ବା। ଆର୍ କ୍ଲିପ୍ ଥିଲେ ତ ଫେର୍ ଏଡିଟ୍ କରିକି ପୋଷ୍ଟ କରମି କିନି, ହେଥିର୍ ଲାଗି। ତ ଏବେ ବହୁତ ଲେଟ୍ ହେଇଗଲା ନା, ଆର୍ ମୁଇଁ ଏବେ ଜଷ୍ଟ ଇନ ଭାତ ଗାଲ୍ଲି ଆର୍ ଟିକେ ଚଡ଼ଚଡ଼ା ବାଲେ ରଖିଦେଇଛେ। ଆର୍ ଇନ ଦେଖ, ଅଣ୍ଡା ତରକାରୀ ବି କରିଦେଲି ନା। ଆରୁ ବହୁତ ଲେଟ୍ ହେଇଗଲା, ମାନେ ଏବେ ତକ୍ ବି ଫିରବାର୍ ନାଇଁ ତାଲି, ଏବେ ବୁଲବାର୍ ଲାଗି ଯାଇଛନ୍ ଯେ ଏବେ ତକ୍ ବି ନାଇଁ ଫିରବାର୍ ତାଲ୍। ତ ଅନ୍ଧାର ହେଇଗଲା, ତାପରେ ଆମେ ଭାବଲୁ ଯେ ଇଟା ତ ବୁଲବାର୍ ଲାଗି ବହୁତ ଲେଟ୍ ହେବା, ଆରୁ କେତେ ଟାଇମ୍ ତକ୍ ତାଙ୍କର୍ ସାଙ୍ଗେ କିନ୍ଦରୁଥିମା ହେଲେ। ଆର୍ ଆମର୍ ଇନ ବୁଲବାର୍ ଲାଗି ବହୁତ ପସନ୍ଦ କରସନ୍ ସବୁ ଲୋକ୍। ତ କେତେ ଟାଇମ୍ ତକ୍ କିନ୍ଦରୁଥିମୁ ହେଲେ, ଆରୁ ଫେର୍ ରାନ୍ଧବାର୍ ବି ଅଛେ, ତ ପଲଉଁ ବଇଲୁ, ପଲେଇ ଆସ୍ନୁ ଆମେ। ଯେନ୍ ଯେନ୍ ରାନ୍ଧବାର୍ ଲୋକ୍ ମାନେ, ଯେନ୍ ମାନେ ଦେଖବାର୍ ଲୋକ୍ ତ ଦେଖୁଛନ୍ ଏବେ ତକ୍ ବି। ଆମର୍ ଘରକେ ଏବେ ଆସ୍ବେ, ଆମର୍ ଇନ ଆସ୍ବେ, ଆମର୍ ପଡ଼ାରେ ଯେନ୍ ଆମର୍ ଘରରେ ନାଇଁ, ଆମର୍ ତିନ୍ ଭାଇ ଯେତେ ବା ଆମର୍ ଯେନ୍ ଶଶୁର୍ ମାନେ, ମୋର୍ ଶଶୁର୍କେ ଖେଲ୍ସି କିନି, ତ ମୋର୍ ମଝିଆ ଶଶୁର୍କେ, ତ ଏମାନେ ସବୁ ବୁଲବେ, ତାପରେ ଆମର୍ ଘରକେ ଆସ୍ବେ, ଆମର୍ ଘରୁ ଗଲେ ତାପରେ ଆଜିର୍ ପୂଜାଟା ସରବା, ସମାପ୍ତ କରବେ। ବାକି ଥର ତ ଜଲ୍ଦି ସରିଯାଏସି, ବେଲ୍ ଥିବାର୍ ତକ୍ ଭିତରେ ସରିଯାଏସି। ଆରୁ ଇଥର କିନି ଝମେଲା ଝାଣ୍ଟିରେ କିନି କଲ୍ କଲ୍ ଝଲ୍ ଝଲ୍, ଇଟା କେତେ ବି ଚଢ଼ଲା, ସେଟା କେତେ ବି ଚଢ଼ଲା, ଇଟା ସେଟା କେତେ ଝମେଲା ହେଲା କିନି, ତ ହେଥିର୍ ଲାଗି ଟିକେ ଲେଟ୍ ଲାଗିଗଲା ଇଥର, ନାହେଲେ ଜଲ୍ଦି ହେଇଯାଏସି। ତ ସେଥିର୍ ଲାଗି ଅନ୍ଧାର ତ ହେଇଗଲା ନା। ଆର୍ କେତେବେଲେ ଆସ୍ବେ ଯେ କିଏ ଜାନେ, ଆର୍ କେତେବେଲେ ଆମେ ବନ୍ଧାମୁ ଯେ କିଏ ଜାନେ, ସବକର୍ ଘରକେ ଯାଏସନ୍ କିନି, ହେଥିର୍ ଲାଗି। ଆର୍ ବାକି ଆମର୍ ଲିମ୍ପଡ଼ା ସାଇଡ୍ ତ ଦେବତା ପୁରା ନର୍ଦି ନର୍ଦି ଯିବା, ନର୍ଦି ନର୍ଦି ଆସ୍ବା, ସବକର୍ ଘରକେ ନାଇଁ ବୁଲେ। ହେଲେ ଇନ ସବକର୍ ଘରକେ ବୁଲସି ବୋଲିକରି ଖାଲି ଲେଟ୍ ଲାଗ୍ସି। ହେଥିର୍ ଲାଗି ବୋଲିକରି ଏତ୍କି ଲେଟ୍ ହେଲା ନା, ଅନ୍ଧାର ହେଲା ନା। ଏବେ ପାଖାପାଖି କେତେ ବେଲା ଟିକେ ଉତର ତେବେ ତ ଆମେ ଦେଖ୍ସି। ମାନେ 2 ବଜାରୁ ଷ୍ଟାର୍ଟ କଲେ, ଏବେକେ 7 ବାଜଲା ନା, ଫିର୍ ବି ନାଇଁ ସରବାର୍ ତାଲେ। ତ କେତେ ଟାଇମ୍ ତକ୍ ତାକର୍ ସାଙ୍ଗେ ଆମେ ବୁଲୁଥିମୁ କହ କିନି, ହେଥିର୍ ଲାଗି ଆମେ ପଲେଇ ଆସ୍ନୁ, ରନ୍ଧାବଢ଼ା ଆମେ କଲୁ। ଦେବୀ ଆସ୍ବେ ଯେତେବେଲେ ଆମେ ବନ୍ଧେଇଦେମା, ସରିଯିବା ଆମର୍ କାମ୍। ତ ଆମର୍ ଦେବୀ ଯାତ୍ରା ଆପଣମାନଙ୍କୁ କେନ୍ତା ଲାଗଲା, ଭଲ୍ ଲାଗଲା କି ନାଇଁ ଯେ ମୋର୍ ସାଙ୍ଗେ କମେଣ୍ଟରେ ନିଶ୍ଚୟ ସେୟାର କରିବେ। ବସ୍ ଟିକେ ନାକ ଆପଣମାନଙ୍କ ସାଙ୍ଗେ ସେୟାର କନି, ଟିକେ ଜଷ୍ଟ, ବେଶୀ ସେୟାର ବି ନାଇଁ କରିପାରେ। ଭିଡ଼ିଓ ବନାବାକେ ମତେ ହିଁ ଡର ଲାଗ୍ସି କିନି, ହେଥିର୍ ଲାଗି। ତ ଚାଲନ୍ ଫିର୍ ଆଜିର୍ ଭିଡ଼ିଓ ଶେଷ କରସି, ଆର୍ ଆପଣମାନଙ୍କୁ ମୁଇଁ ଟାଟା, bye bye and take care and good night ସବୁ କହିଦେସି। ଆର୍ ଆଜିର୍ ଭିଡ଼ିଓ ରଖି ପକାସି, କାଲକେ ଫିର୍ ଗୁଟେ ଭିଡ଼ିଓରେ ଭେଟ୍ ହଉଛେ ଖୁବ୍ ଜଲ୍ଦି ସେ।